Hey guys, welcome back to my another mini vlog. ତ ଆଜି ଇଟା ମୁଇଁ ସକାଲରୁ ଉଠଲି ଆଉ ଝରକା ପାଖରେ ଇଟା ଠିଆ ଉଠିକରି ବାହାରେ ନା ଯେନ୍ ବର୍ଷା ହଉଥିଲା ଯେ ସେଟାକେ ମୁଇଁ ଦେଖୁଥିଲି ଇଟା। ଆକ୍ଚୁଆଲି କାଲି ରାତି ସାରା ବର୍ଷା ହଉଥିଲା ଆଉ ଆଜି ସକାଲୁ ଉଠଲି, 9 ବାଜି ଯାଇଥିଲା ନା, ମୋର୍ ଉଠବାଟା ବହୁତ ଲେଟ୍ ହେଇଗଲା। ବର୍ଷା ଲାଗି ବେଶୀ ନିନ୍ଦ ଲାଗି ଯାଉଥିଲା, ପୁରା ଲେଜି ଲେଜି ଫିଲ୍ ହଉଥିଲା। ଦେନ୍ ଇଟା ଟିକେ ଛାଡ଼ି କରି ଇଟା ବର୍ଷା ଟିକେ କମିଗଲା। ତ ତାପରେ ମୁଇଁ ଇଟା ଆମର୍ ସେ ଥାର୍ ରଖିଥିଲୁ, ତ ସେନ ଆମର୍ ଗାଈ ଗୁଟେ ଆସିକରି ନ ରହିଥିଲା। ଆକ୍ଚୁଆଲି ପଶୁ ପକ୍ଷୀ ମାନକର୍ ଲାଗି ବର୍ଷା ଟାଇମରେ ବେଶୀ ପ୍ରୋବ୍ଲେମ୍ ହେସି, ବହୁତ ଖରାପ ଲାଗଲା ସେ ସବୁ ଜିନିଷ୍ ଦେଖିକରି। ତ ତାପରେ ମୁଇଁ ଇଟା ତାର୍ ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ କଲି, ତାକେ ଟିକେ ଟିକେ ସୁଆଁରୁଥିଲି, ବହୁତ ବଢ଼ିଆ ଲାଗୁଥିଲା। ସେ ବି ଚୁପଚାପ ରହି ଯାଉଥିଲା ମୁଇଁ ତାକେ ସୁଆଁରାଲା ଟାଇମରେ। ଆଉ ତାପରେ ମୁଇଁ ବାଥରୁମରେ ଗଲି, ପାଣି ଚେକ୍ କଲି, ବଟ୍ ପାଣି ପୁରା ଟାଙ୍କି ପୁରା ଖାଲି ହେଇଯାଇଥିଲା, ସରି ଯାଇଥିଲା ନା ପାଣି। ତ ବହୁତ ଖରାପ ଲାଗଲା, ବ୍ରସ୍ ଫ୍ରସ୍, ମୋ ଫେସ୍ ବି ୱାଶ୍ ନି କରିଥି। ଦେନ୍ ଏଇଟା ମୁଇଁ ଦେଖିଲି ଯେ ବର୍ଷା ପୁରା ଛାଡ଼ି ଯାଇଥିଲା। ତାପରେ ଏଇଟା ମୁଇଁ ବେଡ଼୍ରେ ଟିକେ ଶୋଇଦେଲି ଆଉ ଥରେ, କାଏଁ କି ମୋର୍ ହେଡ଼େକ୍ ବେଶୀ ହଉଥିଲା। ଆକ୍ଚୁଆଲି ମୋର୍ ହେଡ଼େକ୍ ହେବାର କାରଣ ହେଲା ସେ ମୋର୍ ଫୋରହେଡ଼୍ରେ ଗୁଟେ ପିମ୍ପଲ୍ ହେଇଯାଇଥିଲା। ସେ ଛୋଟିଆ ପିମ୍ପଲ୍ ଲାଗି ବହୁତ ଜୋରରେ ମୋର୍ ହେଡ଼େକ୍ ହଉଥିଲା, ତ ସେଥିଲାଗି ମୁଇଁ ଟିକେ ରେଷ୍ଟ ନେଲି। ଆଉ ତାପରେ ବର୍ଷା ଟିକେ ଛାଡ଼ିଗଲା, ବାହାରେ ନା ଦେଖିଲି, ତେବେ ବି ବାଦଲିଆ ପାଗ ଟିକେ କରିଥିଲା ଆର୍ ପୁରା କଲା ମେଘ ହେଇଯାଇଥିଲା। ଆଉ 10-15 ମିନିଟ୍ ଗଲେ ଆଉ ଥରେ ବର୍ଷା ହେବା ଯେନ୍ତା ଦିଶୁଥିଲା ଯେ। ତ ତାପରେ ଏଇଟା ମୁଇଁ ବାହାରକେ ଟିକେ ଏଇଟା ବୁଲବା ଲାଗି ପଲେଇ ଆସିଲି, କାଏଁ ଆଜକେ ମୁଡ୍ ବେଶୀ ପେନ୍ ହଉଥିଲା, ତ ସେଥିଲାଗି ବାହାରକେ ଟିକେ ଯାଏସି ଆଉ ଟିକେ ବୁଲି କରି ଆସବି ଯେ ମାଇଣ୍ଡ ଫ୍ରେଶ୍ ଲାଗ୍ବା ବୋଲି ଏଇଟା ମୁଇଁ ବାହାର ଆଡ଼େ ଟିକେ ଆସିଲି। ବର୍ଷା ଛାଡ଼ିଥିଲା ତ ଭଲ୍ ଲାଗୁଥିଲା। ତ ତାପରେ ମୁଇଁ ଏଇଟା ଗଛ୍ ମାନକେ ଟିକେ ଭିଡ଼ିଓ କରିଦେସି ଭାବଲି। ବର୍ଷା ହେଇ ସାରିଲା ପରେ ଦେଖି ପାରୁଥିବେ ସେ ଗଛରେ ସେ ପାଣି ଛିଟା ମାନେ ପଡ଼ିଛେ, ବହୁତ ସୁନ୍ଦର ଦେଖା ଯାଉଥିଲା। ତାପରେ ଆଉ ଥରେ ବର୍ଷା ହେଲା ଯେ ଏଇଟା ମୁଇଁ ଘର ପାଖକେ ପଲେଇ ଆସିଲି, ଏଇଟା ଘର ପାଖରେ ଏଇଟା ଅଛେ। ତ ଆଜିର ମିନି ଭ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ।